ହ୍ୟାଲୋ, ହୋମ୍ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଆଲୁ କଷା। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ଆଉ କେନ୍ତା କରି ଆଲୁ କଷା ବନଉଛେଁ ଆପଣମାନେ ଦେଖୁନ୍ ଆଉ କମେଣ୍ଟରେ କହେବେ। ତ ଆସୁନ୍, ଆମେ ଷ୍ଟାର୍ଟ କର୍ମା ଆମର୍ ଆଲୁ କଷା। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍। ତ ଚାଲୁନ୍ ଷ୍ଟାର୍ଟ କର୍ମା। ମୁଇଁ ଇନୁ ଆଗରୁ ଆଲୁକେ ସିଝେଇ ଦେଇଥିଲି। ତାରପରେ ଆମେ ତେଲ୍ ଗରମ କର୍ମା ଆଉ ଜିରା ଆଉ ସୁରଷୋ ଦେଇକରି ଟିକେ ଫୁଟେଇ ଦେମା ଆଉ ଶୁଖା ମିର୍ଚା ଦେଇଦେମା। ତ ଫୁଟିଗଲା ପରେ ଆମେ ଇନୁ ପିଆଜ୍ ଦେଇଦେମା। ମୁଇଁ ଇନୁ ତିନିଟା ପିଆଜ୍ ନେଇଥିଲି। ପିଆଜ୍‌କେ ଟିକେ ଆମେ ଭଲସେ ଭାଜିଦେମା। ମୁଇଁ ଆଲୁକେ ଆଗରୁ ସିଝେଇ ଦେଇଥିଲି, ଭିଡ଼ିଓରେ ଯେନ୍ତା ଭଲସେ ଦେଖେଇ ହେବା। ତ ଦେଖୁନ୍, ତାପରେ ଇନୁ କରି ପତର୍ ଦେଇଦେମା। ତାରପରେ ଆମେ ଅଦା ଲେସୁନ୍ ଦେଇଦେମା। ଆଉ ଭଲସେ ଟିକେ ଏଇଟା ଭାଜିଦେମା। ଭଲସେ ଭାଜିଦେମା, ଟିକେ ଟିକେ ଲାଲ୍ ଲାଲ୍ ହେବାର୍ ତକ୍ ପିଆଜକେ ଆମେ ଭାଜୁଥମା। ଦେଖୁନ୍, ପିଆଜର କଲର୍ ହେଇ ଆସଲାନ। ତାରପରେ ଆମେ ଟମାଟର ଦେଇଦେମା। ଟମାଟରକେ ବି ଏନ୍ତା ଭଲସେ ଭାଜିଦେମା। ତାରପରେ ଆମେ ମିର୍ଚା ପାଉଡର ଦେଇଦେମା, ଗରମ ମସଲା, ଧନିଆ ପାଉଡର ଆଉ ଜିରା ପାଉଡର ଦେଇଦେମା ଆଉ ନୁନ୍ ଦେଇଦେମା ଆଉ ହଲ୍ଦି ପାଉଡର ବି ଦେଇକରି ଆମେ ଭଲସେ ମିଶେଇଦେମା। ଭଲସେ ଟିକେ ଭାଜି ଦଉଥିମା, ମସଲା ଯେନ୍ତା ତଲେ ନାଇଁ ଲଟକେ। ଆଉ ମସଲା ଯେନ୍ତା ସିଝବାର୍ ଲାଗି ଆମେ ଅଧା କପ୍ ପାନି ଦେମା। ଅଧା କପ୍ ପାନି ଦେଇକରି ଆମେ ଇଟା 2 ମିନିଟ୍ ଲାଗି ବସେଇଦେମା, ମସଲା ଯେନ୍ତା ଭଲସେ ସିଝବା। ଦେଖୁନ୍, ତାପରେ ଆମେ ଇନୁ କଞ୍ଚା ମିର୍ଚା ବି ଯୁଡ଼େ ଦେଇକରି ଆମେ ବସେଇଦେମା 2 ମିନିଟ୍ ଲାଗି। ଦେଖୁନ୍, 2 ମିନିଟ୍ ହେଇଗଲାନ, ମସଲା ଭଲସେ ସିଝି ଯାଇଛେ। ତାରପରେ ଆମର୍ ସିଝା ଆଲୁକେ ଆମେ ଦେଇଦେମା। ଆଉ ଭଲସେ ମିଶେଇଦେମା। ଆଉ 2 ମିନିଟ୍ ଲାଗି ଆମେ ବସେଇଦେମା। ମଝି ମଝିରେ ଟିକେ ଟିକେ ଚେକ୍ କର୍ମା, ନାହେଲେ ଆଲୁ ଲଟକି ଯିବା। ତ ଦେଖୁନ୍, ବଢ଼ିଆ ସେ ଆଲୁ ହେଇ ଆସଲାନ। ତାର୍ ଉପରେ ଆମେ ଧନିଆ ପତର୍ ଦେଇଦେମା। ଆଉ ଭଲସେ ଆଉ ଥରେ ପୁରା ମିଶେଇଦେମା ଆମେ। ଆପଣମାନେ ରୁଟିରେ ବି ଖାଇପାରବେ, ଭାତରେ ବି ଖାଇପାରବେ। ଆମର୍ ଆଲୁ କଷା ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ଧନିଆ ପତର୍ ମୁଇଁ ଦେଇ ଦଉଛେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ଆଲୁ କଷା। ଆପଣମାନେ ବି ଏନ୍ତା ଘରେ ବନାଉନ୍ ଆଉ ଖାଇକରି ମତେ କମେଣ୍ଟରେ କହେବେ। Thank you.